ନେବେ। ସ୍ପେଶାଲ ଅଫରରେ ଦିଆହଉଛି। ଏଟା ଅଫର ପ୍ରାଇସରେ ମିଲୁଛି, ଦେଖୁନ୍, ରଜ ଲାଗି। ସ୍କର୍ଟ ବର୍ଡର ଉପରେ ଅଛି ଏଇଟା ଦେଖୁନ୍। ବହୁତ ବଢ଼ିଆ ଲାଗବା ଦେଖୁନ୍। 3100 ଟଙ୍କା ମାତ୍ର। 3100 ଟଙ୍କା। ଶିପିଂ ଫ୍ରି ରହବା ଏଇ ସବୁରେ। ଏ ସବୁ ଡୁଏଲ କଲର ଦେଖ। ମାଛ ଧଡ଼ିରେ ଅଛି, ସାଇନିଂ ବାଲା। ଗ୍ରେ ଆଉ ଗ୍ରୀନର କମ୍ବିନେସନ ବୋଧେ। ହଁ, ଗ୍ରେ, ବ୍ଲୁ ଆଉ ଗ୍ରୀନ କମ୍ବିନେସନ ଅଛି, ମିକ୍ସ ଅଛି। ଗୋଟେ ବହୁତ ହି ବଢ଼ିଆ ଲାଗବା, ଦେଖୁନ୍, ସୁନ୍ଦର ଲାଗବା। ୟୁନିକ୍ କଲରଟେ ପୁରା। ଦେଖୁନ୍ ଆଞ୍ଚଲ। ୱିଥ୍ ମାଛ ବର୍ଡର ଅଛି ଏଥିରେ। ମାଛ ବର୍ଡର ଅଛି, ଦେଖୁନ୍। ପ୍ରାଇସ୍ ବି କମ୍ ଅଛି, ଦେଖୁନ୍, 9500 ଟଙ୍କା। ମାତ୍ର 9500। ଏଟା ବି ନାଇଁ ମିଲେ ସବୁବେଲେ ଏଇ କଲେକ୍ସନ ବି। ମଠା କଲରଟା ବାଇ ଚାନ୍ସ ମିଲସି କେତେବେଲେ କେନ୍ତା, ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଏଟା ଆଞ୍ଚଲ। ଆଉ ଗୋଟେ ଦେଖୁନ୍, ଅଶ୍ବିନୀରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆଉ ଅଶ୍ବିନୀ କ୍ଲାସିକ କଲେକ୍ସନ ସବୁବେଲେ ମିଲେ ନାଇଁ କଲରରେ, ଆପଣ ଯାହାକୁ ଦରକାର ପିଓର ପାଟରେ ଆଇଛି ବେଲେ ନେଇଯାଉନ୍ ଜଲଦି ଜଲଦି। 18,500 ଟଙ୍କା। 18,500। ଏଇଟା ବି ବହୁତ ଭାଇରାଲ ଡିଜାଇନଟେ ଦେଖୁନ୍। ଆଞ୍ଚଲ, ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଭାଇରାଲ କଲେକ୍ସନ, ମାଛ ଡିଜାଇନ ଅଛି। ପୁରା ବଡ଼ ମାଛ ଡିଜାଇନ। ସ୍କର୍ଟ ବର୍ଡରରେ, ଏଇଟା ସ୍କର୍ଟ ବର୍ଡରରେ ପିଙ୍କ ବ୍ଲୁ କମ୍ବିନେସନ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲଟା, ଏଥିରେ ଆଞ୍ଚଲ ଡିଜାଇନ ବି କେତେ ବଢ଼ିଆ ହେଇଛି। ହାତୀରେ ଅଛି। ପୁରା ବଡି ଦେଖୁନ୍, ହାଫ ଟିସୁ ଦେଖୁନ୍। କେତେ ଗର୍ଜିୟସ ଲାଗୁଛେ ଦେଖୁନ୍, ସ୍କର୍ଟ ବର୍ଡର ଫେର୍। 20,000। ଏଇଟା ବି ସ୍କର୍ଟ ବର୍ଡରରେ ଅଛି। ଇଂଲିଶ କଲରରେ କଫି କଲର କଣ୍ଟ୍ରାଷ୍ଟ ରହିବା। ଦେଖୁନ୍, ଏଇଟା ଆଞ୍ଚଲଟା କେତେ ବଢ଼ିଆ ଲାଗୁଛେ। ତାର ଫୁଲ ବଡିର କାମ। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଲାଗବା ଏଇଟା ବି। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଲିନ ସୌଭାଗ୍ୟ ଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ହେଲା ଶିବାନୀ ମେହେର ନାନୀଙ୍କର ଦୁକାନ, ଯେନ୍ଟା କି ଅଛି ସମ୍ବଲପୁର ନନ୍ଦପଡ଼ାରେ। ଆଜିକା ବି ସ୍ପେଶାଲ ସମ୍ବଲପୁର ଶାଢ଼ୀ କଲେକ୍ସନ ଦେଖମା, ଯେହେତୁ ଆଗକେ ଶୀତଳ ଷଷ୍ଠୀ ଆସୁଛେ, ରଜ ପର୍ବ ବି ଆସୁଛେ, ସେଥିଲାଗି ଦେଖୁନ୍ ରଜ ଆଉ ଶୀତଳ ଷଷ୍ଠୀର ସ୍ପେଶାଲ କଲେକ୍ସନ ଆଜିର ଭିଡିଓରେ ରହବା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖୁନ୍। ଭିଡିଓକେ ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ଆଉ ଚ୍ୟାନେଲକେ ଯେ ନୂଆ କରି ୟୁଟ୍ୟୁବରେ ସବସ୍କ୍ରାଇବ କରୁନ୍, ଫେସବୁକ ପେଜକେ ଫଲୋ କରୁନ୍। ଆଜ୍ଞା, ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆଜିର କଲେକ୍ସନ କାଣା ରହବା? ଆଜି ତ ସ୍ପେଶାଲ ଦେଖାମା ଆମେ ରଜ ଲାଗି। ହଁ, ରଜ, ଶୀତଳ ଷଷ୍ଠୀ। ହଁ, ରଜ ଆଉ ଶୀତଳ ଷଷ୍ଠୀ ସ୍ପେଶାଲ କଲେକ୍ସନ ସବୁ ଦେଖାମା। ସମ୍ବଲପୁରୀ ଶାଢ଼ୀ ବି ରହବା। ସମ୍ବଲପୁରୀ ପାଟ, ମିକ୍ସ ପାଟ ସବୁ ଦେଖାମା। ସବୁ ପ୍ରକାର କଲେକ୍ସନ ଆଜ କିଛି କିଛି ରହବା। ଆଡ୍ରେସଟା କେନ୍ଟା ରହୁଛେ? ଆଡ୍ରେସଟା ଆମର ନନ୍ଦପଡ଼ା, ସମ୍ବଲପୁର। ନନ୍ଦପଡ଼ା, ସମ୍ବଲପୁର। ଆଉ ଯଦି ବି ଯେନ୍ ଅନଲାଇନ ମଗାବେ, ଅନଲାଇନ। ଦୋକାନର ନାଁ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଶାଢ଼ୀ ସେଣ୍ଟର। ଅନଲାଇନ, ଅଫଲାଇନ ଦୁଇଟି ସୁବିଧା ଅଛି, ଆପଣଙ୍କୁ ଯେନ୍ଟା ସୁବିଧା ହେବ ସେଇ ହିସାବରେ ଅର୍ଡର କରିପାରିବେ। ତ ଯାਓ, ଇନା ଟିକେ ଷ୍ଟାର୍ଟ କରମା, ଦେଖମା ଆଜିର କଲେକ୍ସନ। ଦେଖୁନ୍, ଏଇଟା ଆମର ଫାର୍ଷ୍ଟ କଲେକ୍ସନ ରହବା। ପହଲା କଲେକ୍ସନ ଯେନ୍ଟା ରହବା। ରେଡ୍ କଲର ଉପରେ ଅଛି, ବ୍ଲୁ କଲର କମ୍ବିନେସନ। ଦେଖୁନ୍, ଏଇଟା ଆଞ୍ଚଲ ରହବା। ଫୁଲ ବଡିର ଫୁଲ ବଡି ଦେଖୁନ୍। ଦେଖୁନ୍। ରେଡ୍ ଆଉ ବ୍ଲୁ କଲର କମ୍ବିନେସନରେ ଅଛି। ବହୁତ ହି ସୁନ୍ଦର ଦିଶୁଛି ଦେଖୁନ୍ ଆପଣ। 3000 ଟଙ୍କା ମାତ୍ର। ଓନ୍ଲି 3000 ଦେଖୁନ୍, ମାତ୍ର 3000 ଟଙ୍କା। ଦେଖୁନ୍, ଧଡ଼ି ବାଲା କେତେ ସୁନ୍ଦର ସମ୍ବଲପୁରୀ ଶାଢ଼ୀ କଲେକ୍ସନ ଆପଣ ନେଇ ପାରବେ। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍ ତ, ଷ୍ଟାର ସପ୍ଟାରେ ଅଛି। ବଟଲ ଗ୍ରୀନ ଆଉ କଫି କଲର କମ୍ବିନେସନରେ। ଦେଖିଲେ ଆଞ୍ଚଲ। ଦେଖୁନ୍। ଆଉ ବଡି ଦେଖୁନ୍। ବଟଲ ଗ୍ରୀନ ଆଉ କଫି। ହଁ। ବହୁତ ବଢ଼ିଆ। ବ୍ଲାକ୍ ଲାଗୁଥିବା ଭିଡିଓରେ, ବଟ୍ କଫି ହେ। ଏଇଟା ଆଞ୍ଚଲଟା ବ୍ଲାକ୍ ଅଛି। ଏଟାର ପ୍ରାଇସଟା 2900 ମାତ୍ର। 2900 ଦେଖୁନ୍, 2900 ଟଙ୍କାରେ ଦେଖୁନ୍, ଆପଣ ନେଇପାରିବେ କଲେକ୍ସନ। ଆଉ ଏଇଟା ଦେଖମା, ଗ୍ରୀନରେ ଲାଇଟ୍ କଲର କମ୍ବିନେସନ ଅଛି। ମୟୂର ଡିଜାଇନରେ ଅଛି ଏଇଟା। ଗ୍ରୀନ ଲାଇଟ୍ କଲର କମ୍ବିନେସନ ଅଛି ଦେଖୁନ୍, ବହୁତ ପୁରା ବଡିର କାମ ଦେଖୁନ୍। ଆଉ ଆଞ୍ଚଲ। ଏଇଟା ତାର ଆଞ୍ଚଲ ସେ। 3500 ରହବା ଏଇଟା। 3500 ଟଙ୍କାରେ ଦେଖୁନ୍, ଆପଣ ନେଇପାରିବେ କଲେକ୍ସନ, ବହୁତ ବଢ଼ିଆ ଲାଗୁଛେ। ଯେନ୍ କଲେକ୍ସନ ବି ପସନ୍ଦ ଲାଗୁଛେ, ଅନଲାଇନ ଅଫଲାଇନ ଦୁଇଟି ସୁବିଧା ଅଛି, ଆପଣ ଏଇଟା ଗୋଟେ ଦେଖୁନ୍। ପିଙ୍କ ଆଉ ବ୍ଲୁ କମ୍ବିନେସନରେ। କମ୍ ରେଞ୍ଜରେ ବହୁତ ସୁନ୍ଦର ସୁନ୍ଦର ଲାଗବା ଏଇ ଶାଢ଼ୀ ମାନେ ସବୁ। ଦେଖୁନ୍, ଆଞ୍ଚଲ। ରଜ ଲାଗି ଯିଏ ବି ନେବେ, ସ୍ପେଶାଲ ଅଫରରେ ଦିଆହଉଛି। ଏଇଟା ଅଫର ପ୍ରାଇସରେ ମିଲୁଛି ଦେଖୁନ୍, ରଜ ଲାଗି। ଅଛି। ସ୍କର୍ଟ ବର୍ଡର ଉପରେ ଅଛି ଏଇଟା ଦେଖୁନ୍। ବହୁତ ବଢ଼ିଆ ଲାଗବା ଦେଖୁନ୍। 3100 ଟଙ୍କା ମାତ୍ର। 3100 ଟଙ୍କା। ଶିପିଂ ଫ୍ରି ରହବା ଏଇ ସବୁରେ। ଏ ସବୁଥି ଶିପିଂ ଫ୍ରି ରହବା। ରଜ ଲାଗି ଆମେ ସ୍ପେଶାଲ ଶିପିଂ ଫ୍ରି ରହୁଛେ। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍। ବ୍ଲୁ ରେଡ୍ କମ୍ବିନେସନ ଅଛି। ଏ ଦେଖୁନ୍ ଆଞ୍ଚଲ। ସବୁ ନୂଆ ନୂଆ ଡିଜାଇନ ଦେଖୁନ୍, କମ୍ କମ୍ ପ୍ରାଇସର ହେଲେ ବି ସବୁ ଲେଟେଷ୍ଟ, ଦେଖୁନ୍ ଏଇଟା ଅପଡେଟେଡ କଲେକ୍ସନ। କାମଟା। ଆଞ୍ଚଲ ସାଇଡ୍ ଏଇଟା। 3400 ଏଇଟା। 3400 ଟଙ୍କାରେ ଦେଖୁନ୍, ଆପଣ ନେଇପାରିବେ ବଢ଼ିଆ କଲେକ୍ସନ, ମାତ୍ର 3400 ଟଙ୍କା। ତାରପରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। କପର ସଲଫେଟ, ପର୍ପଲ ଆଉ ମେରୁନ୍ କମ୍ବିନେସନ ଅଛି। ଦେଖୁନ୍ ପୁରା ବଡିର କାମଟା। ଦେଖୁନ୍, ପୁରା ସେ ବଡ଼ ଶାଢ଼ୀ ଲେଖା ଦିଶୁଛେ। ଆଞ୍ଚଲ ସାଇଡ୍। ଆଞ୍ଚଲ ସାଇଡଟା ଦେଖୁନ୍। ମାତ୍ର 3500। ଓନ୍ଲି 3500 ଟଙ୍କାରେ ଦେଖୁନ୍, ଆପଣ ନେଇପାରିବେ, 3500। ତାରପରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ମୟୂର ଡିଜାଇନରେ ଅଛି ଏଟା ବି। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ପୁରା ବଡିର କାମଟା ଦେଖୁନ୍। ଅଲ୍ ଓଭର ବଡିଟା, ଏ ଆଞ୍ଚଲ ସାଇଡଟା ଦେଖୁନ୍। ଏଟା ବି 3500। ଦେଖୁନ୍, ମାତ୍ର 3500 ଟଙ୍କା। ଦେଖୁନ୍, କେତେ ବଢ଼ିଆ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଏଥି ଫିର୍ ବ୍ଲାଉଜ ପିସ୍ ଆସିଯିବା ନାଇଁ? ହଁ, ଏଥିରେ ବ୍ଲାଉଜ ପିସ୍। ଦେଖୁନ୍, 3500 ଟଙ୍କା ଶାଢ଼ୀରେ ବି ବ୍ଲାଉଜ ପିସ୍ ଆସିଯାଉଛି। ବ୍ଲୁ କମ୍ବିନେସନରେ। ବ୍ଲାଉଜ ପିସ୍ ନା ଆସେ? ନା ଆସେ। ମୁଇଁ ଶାଢ଼ୀ ଦେଖୁଥିଲି ତ। ଏଟା ତାର ବଡିରେ ଦେଖୁନ୍। ବ୍ଲାଉଜ ପିସ୍ ହେନ୍ତା ଲାଗଲା ବୋଲି କହିଦେଲୁ, ୱିଦାଉଟ୍ ବ୍ଲାଉଜ ପିସ୍ ଏଇଟା। ସବୁ ୱିଦାଉଟ୍ ବ୍ଲାଉଜ ପିସ୍ ଅଛି। 3100 ଏଟା। ଦେଖୁନ୍, 3100 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍, ଆପଣମାନେ ନେଇପାରବେ। ଏଟା ଦେଖୁନ୍, ଗ୍ରୀନ ମେରୁନ୍ କମ୍ବିନେସନରେ ଫ୍ଲାୱାର୍ସ ଡିଜାଇନ ଅଛି। ଏଇଟା ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ପୁରା ବଡିର କାମଟା। ଏଟା ଆଞ୍ଚଲ ସାଇଡଟା ଦେଖୁନ୍। 3400 ଏଟା ବି। ଏଇଟା ବି ଦେଖୁନ୍, ମାତ୍ର 3400 ଟଙ୍କାରେ ଆପଣ ନେଇପାରବେ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍। ଡବଲ ବର୍ଡରରେ ଅଛି। ଡବଲ ବର୍ଡରରେ। ପିଚ୍ ଆଉ ବ୍ଲୁ କଲର କମ୍ବିନେସନରେ। ଦେଖୁନ୍, ଫୁଲ୍ ବଡିଟା। ଆଞ୍ଚଲ ସାଇଡଟା ମାତ୍ର 3200। ଦେଖୁନ୍, 3200 ଟଙ୍କାରେ ଦେଖୁନ୍, ଡବଲ ବର୍ଡର, କେତେ ବଢ଼ିଆ ବଡ଼ ଡିଜାଇନ ଲେଖା ଲାଗୁଛେ ଦେଖୁନ୍। ତାର ବାଦ ଦେଖମା ଆମେ ଏଟା ପେପର ବର୍ଡରରେ। ତାର ଟିକେ ଅପର ରେଞ୍ଜ ଆସିଗଲା, ପେପର ବର୍ଡର, କ୍ୱାଲିଟି ବାଲା କଲେକ୍ସନ। ଦେଖୁନ୍। ପୁରା ନୂଆ ଲେଟେଷ୍ଟ ଆସିଛି ଦେଖୁନ୍, ପେପର ବର୍ଡର। କେତେ ବଢ଼ିଆ ଲାଗବା, ଛୋଟ ଛୋଟ ଡିଜାଇନ ହେଇଛେ। ଟ୍ରିପଲ କଲର ଅଛି। ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍ ଆଉ ବଡି ସାଇଡଟା ଏଟା ଦେଖୁନ୍। ପ୍ରାଇସ୍ ମାତ୍ର 4100 ଟଙ୍କା। ଦେଖୁନ୍, 4100 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଆପଣମାନେ ନେଇପାରବେ। ଯାହାକୁ ଦରକାର ଜଲଦି ଜଲଦି ବୁକିଂ କରୁନ୍, ଏ କଲେକ୍ସନ ରହେ ନାଇଁ ଭିଡିଓ ଛାଡ଼ଲା ପରେ। ତାରପରେ ଏଇଟା ଗୋଟେ ଦେଖୁନ୍, କପର ସଲଫେଟ ଆଉ ବ୍ଲୁ କମ୍ବିନେସନ ଅଛି। କପର ସଲଫେଟ ବ୍ଲୁ କଲର କମ୍ବିନେସନ। ଦେଖୁନ୍ ପୁରା ବଡିର କାମଟା। ଆଞ୍ଚଲ ସାଇଡ ଦେଖୁନ୍। ଦେଖୁନ୍ ଆଞ୍ଚଲ। ଏ ସବୁରେ ବ୍ଲାଉଜ ପିସ୍ ରହବା। ଏଟା 3600 ଆସବା। 3600 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ କଲେକ୍ସନ। ଏଟା ଦେଖୁନ୍, ବ୍ଲାକ୍ ଆଉ କପର ସଲଫେଟ, ଅପୋଜିଟ କଲର ଅଛି ଏଟା। ଏଟାର ବର୍ଡର ଆଞ୍ଚଲଟା କପର ସଲଫେଟ ରହବା। ଏଟା ପୁରା ଭାଇରାଲ ଡିଜାଇନଟେ। ଏଟା ଭାଇରାଲ କଲେକ୍ସନ ପ୍ରାୟ ଏଟା ଯେତେବେଳେ ଭିଡିଓ ଦେଖୁନ୍। ଏଟା ବହୁତ ହି ଏଟାର ଅରେଞ୍ଜ ଆଉ ବ୍ଲାକ୍ ବି ଆଇସି। 4100 ଏଟା ବି। ଦେଖୁନ୍, 4100 ଟଙ୍କା ମାତ୍ର ଆପଣ ନେଇପାରବେ କଲେକ୍ସନ। ଏଟା ଗୋଟେ ତାର କଲର ଅପସନ, ଫାର୍ଷ୍ଟ ଦେଖେଇଥିଲା ଯେନ୍ଟା। ପ୍ରାଇସ୍ ସେମ୍ ରହବା। ଏ ଦେଖୁନ୍ ଆଞ୍ଚଲ। ଦେଖୁନ୍ ଆଞ୍ଚଲଟା। ଫୁଲ୍ ବଡିଟା। ଫୁଲ୍ ବଡି ଦେଖୁନ୍। ଏଟା ଦେଖୁନ୍, ପିଙ୍କ ଆଉ ଗ୍ରୀନ କମ୍ବିନେସନ ଅଛେ। ପିଙ୍କ ଗ୍ରୀନ କଲର କମ୍ବିନେସନ ଦେଖୁନ୍, ଫେରା ଟାଇପର ଡିଜାଇନ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି କେନ୍ତା ଦିଶୁଛେ ଦେଖୁନ୍ ଶାଢ଼ୀ ପୁରା। ଏଇଟା ଦେଖୁନ୍। ବଡ଼ ଶାଢ଼ୀ ଲେଖା ଲାଗୁଛେ। 4200। ଦେଖୁନ୍, ମାତ୍ର 4200 ଟଙ୍କା ଦେଖୁନ୍, ପୁରା ନୂଆ ଡିଜାଇନର ପେପର ବର୍ଡର ଥାନ ଆପଣମାନେ ନେଇପାରବେ। ତାରପରେ ଦେଖମା। ଏ ଦେଖୁନ୍ ହାତୀ ଡିଜାଇନର ଯେନ୍ଟା କି ବହୁତ ହି ଭାଇରାଲ ପେପର ବର୍ଡର। ଏ ଦେଖୁନ୍ ଆଞ୍ଚଲ। ଏଟା ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଏଟା ବି। 3900 ମାତ୍ର। 3900 ଟଙ୍କା, 3900। 3900 ଆସବା। 3900 ଆପଣ ନେଇପାରବେ। ବ୍ଲୁ, ହ୍ୱାଇଟ୍, ବ୍ଲାକ୍ କମ୍ବିନେସନ ଅଛି। ଦେଖୁନ୍ ଆଞ୍ଚଲ। ପୁରା ବଡିର କାମଟା ଦେଖୁନ୍। ପୁରା ବଡିଟା ଦେଖୁନ୍, ବହୁତ 3300 ଆସବା। 3300 ଟଙ୍କା। ଦେଖୁନ୍, କେତେ ସୁନ୍ଦର ଶାଢ଼ୀ। ଏଇଟା ଦେଖୁନ୍, ପେରେ ପେରେ ବର୍ଡରରେ ନୂଆ ଡିଜାଇନଟା ପେପର ବର୍ଡରରେ ଆସିଛେ। ବର୍ଡରରେ ଆସିଛେ ଏଇ କଲେକ୍ସନ। ଏଇଟା ଦେଖୁନ୍, ଚେକ୍ ବର୍ଡରରେ ଅଛି। ଚେକ୍ ବର୍ଡରରେ ଆସବା ଏଇଟା। ଦେଖୁନ୍ ଆଞ୍ଚଲ। ବ୍ଲାଉଜ ବି ଅଛି ଏଥିରେ। ପୁରା ବଢିଆ, ବହୁତ ବଢିଆ ଲାଗୁଛେ ଦେଖୁନ୍। 4500 ଆସବା। ଆଉ ଗୋଟେ ଦେଖମା ପେପର ବର୍ଡରରେ। କଫି ମେରୁନ୍ କମ୍ବିନେସନ ଅଛି। କେତେ ଗର୍ଜିୟସ୍ ଦିଶୁଛେ ଦେଖୁନ୍। ଆଞ୍ଚଲ, ସରି, ବଡିଟା। ଏଇଟା ଦେଖୁନ୍, ଆଞ୍ଚଲ ସାଇଡ୍। କାମଟା ଦେଖୁନ୍। ଏଇଟା ବଢିଆ ଲାଗୁଛେ। 3800। ଏଇଟା ବି ଦେଖୁନ୍, 3800 ଟଙ୍କାରେ। ତାରପରେ ଆଉ ଗୋଟେ ଦେଖମା ପେପରର। ପିଙ୍କରେ ବ୍ଲୁ ଧଡ଼ି ଆଞ୍ଚଲ। ପିଙ୍କ ବ୍ଲୁ କମ୍ବିନେସନ ଦେଖୁନ୍। ଦେଖୁନ୍, ଏଟା ଆଞ୍ଚଲ। ଫୁଲ୍ ବଡି। ହଁ, ବଡି ବହୁତ ହି ସୁନ୍ଦର। 3500 ଆସବା ଏଟା ବି। ଦେଖୁନ୍, ଆପଣମାନେ ନେଇପାରବେ ଏଟା। ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ। ଇଛେନ୍ ଦେଖମା ମିକ୍ସ ପାଟର କଲେକ୍ସନ। ଇହାଦେ ପାଟର କଲେକ୍ସନ ଷ୍ଟାର୍ଟ ହେବା। ଆଉ ଷ୍ଟାର୍ଟ ମିକ୍ସ ପାଟର ହିଁ କରାହେବା। କୋଣାର୍କ ଚକ୍ର ଆଉ କୋଣାର୍କ ମନ୍ଦିର ଉପରେ ଅଛି ଏଟା। ବହୁତ ବଡ଼ ଡିମାଣ୍ଡ ଥିଲା କି ମିକ୍ସ ପାଟର କଲେକ୍ସନ ଦେଖୁନ୍, ଦେଖୁନ୍। ସ୍ପେସିଆଲ ରଜରେ ମିକ୍ସ ପାଟ ବହୁତ ହିଁ ଚଲସି। ଦେଖୁନ୍ ଏଟା। ଏଟାର ବ୍ଲାଉଜ ପିସ୍ ବି ରହବା। ପ୍ଲେନ୍ ଉପରେ ଅଛେ। ଏଟା ପୁରା ବଡି ବହୁତ ବଢ଼ିଆ ଲାଗୁଛେ। 9800 ଟଙ୍କା ମାତ୍ର। 9800। ଦେଖୁନ୍, 9800ରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର ପିସ୍‌ଟେ ମିକ୍ସ ପାଟର ଆପଣମାନେ ନେଇପାରବେ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍। Double border. Navy blue ଅଛି, ନେଭି ବ୍ଲୁରେ ମେରୁନ୍ କମ୍ବିନେସନ ରହବା। ଆଉ ଡବଲ ବର୍ଡର ଅଛି ଏଥିରେ। ଏ ଦେଖୁନ୍। ଆଞ୍ଚଲଟା, ଏଟା ବଡି ସାଇଡଟା। ପୁରା ବଡି ସାଇଡଟା। କେତେ ବଢ଼ିଆ। 11,300 ଟଙ୍କା ମାତ୍ର। ଦେଖୁନ୍, ମାତ୍ର 11,300ରେ ଦେଖୁନ୍, ଆପଣ ନେଇପାରବେ। ଏଟା ଗୋଟେ ଦେଖୁନ୍, ଡୁଆଲ କଲର ଅଛି, ସାଇନିଂ ରହବା। ଡୁଆଲ କଲର ଦେଖୁନ୍। ମାଛ ଧଡ଼ିରେ ଅଛି, ସାଇନିଂ ବାଲା। ଗ୍ରେ ଆଉ ଗ୍ରୀନର କମ୍ବିନେସନ ବୋଧେ। ହଁ, ଗ୍ରେ, ବ୍ଲୁ ଆଉ ଗ୍ରୀନ କମ୍ବିନେସନ ଅଛି, ମିକ୍ସ ଅଛି। ଗୋଟେ ବହୁତ ହି ବଢ଼ିଆ ଲାଗବା, ଦେଖୁନ୍, ସୁନ୍ଦର ଲାଗବା। ୟୁନିକ୍ କଲରଟେ ପୁରା। ଦେଖୁନ୍ ଆଞ୍ଚଲ। ୱିଥ୍ ମାଛ ବର୍ଡର ଅଛି ଏଥିରେ। ମାଛ ବର୍ଡର ଅଛି, ଦେଖୁନ୍। ପ୍ରାଇସ୍ ବି କମ୍ ଅଛି, ଦେଖୁନ୍, 9500 ଟଙ୍କା। ମାତ୍ର 9500ରେ ଦେଖୁନ୍, ଆପଣ ନେଇପାରବେ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ପିଙ୍କ କଲରରେ ଅଛି। ପିଙ୍କ କଲର ଦେଖୁନ୍, ଆପଣ ନେଇପାରବେ। ଆଞ୍ଚଲଟା। ବଡିର କାମଟା ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଏଟା ବି। 10,500 ଟଙ୍କା ମାତ୍ର। ଦେଖୁନ୍, ମାତ୍ର 10,500ରେ। ସେଲ୍ଫ କଣ୍ଟ୍ରାଷ୍ଟ ଅଛି ଏଇଟା, ଦେଖୁନ୍। ଏଇଟା ଗୋଟେ ଦେଖମା, green blue combination skirt border ଉପରେ। ଦେଖୁନ୍, ଏଟା ଆଞ୍ଚଲ, ଫୁଲ୍ ବଡିର କାମ। ଫୁଲ୍ ବଡି ଦେଖୁନ୍। 9500 ଟଙ୍କା ମାତ୍ର। ମାତ୍ର 9500ରେ ନେଇପାରବେ ଦେଖୁନ୍, ସ୍କର୍ଟ ବର୍ଡରର। ଏଟା ଦେଖୁନ୍, ଡାର୍କ ଗ୍ରୀନ କଲରରେ ଅଛି, ବଟଲ ଗ୍ରୀନ କଲର, ପରଭା ଡିଜାଇନରେ। ଏଟା ବି ସାଇନିଂ କଲେକ୍ସନଟେ। ଏଟା ଆଞ୍ଚଲ। ତ ଫୁଲ୍ ବଡି ଫୁଲ୍ ବଡିରେ ଦେଖୁନ୍, କିଛି ଏନ୍ତା ପ୍ରକାରର ଅଛି। 10,300 ଟଙ୍କା ମାତ୍ର। ମାତ୍ର 10,300ରେ ଆପଣ ନେଇପାରବେ। ଏଟା ଗୋଟେ ଦେଖୁନ୍, ମେଜେଣ୍ଟା କଲର ଅଛି। ଏଟା ବି ସ୍କର୍ଟ ବର୍ଡର ଅଛି। ସ୍କର୍ଟ ବର୍ଡରରେ ରହବା, ଏଟା ବି କୋଣାର୍କ ଡିଜାଇନ ଅଛି, କୋଣାର୍କ ଚକ୍ର ଆଉ ମନ୍ଦିର ଡିଜାଇନ ଅଛି। ଦେଖୁନ୍, ଏଟା ଆଞ୍ଚଲ। ଏଟା ଫୁଲ୍ ବଡିଟା ଦେଖୁନ୍। ଫୁଲ୍ ବଡିରେ ଦେଖୁନ୍। 10,500 ଟଙ୍କା। ଏଟା ଦେଖୁନ୍, ମାତ୍ର 10,500ରେ ଆପଣମାନେ ନେଇପାରବେ। ଏଟା ଗୋଟେ ଦେଖୁନ୍, ବ୍ଲାକ୍ କଲରରେ କପର ସଲଫେଟ କମ୍ବିନେସନ ଅଛି। ଏଟା ଗୋଟେ ଦେଖୁନ୍, ନୂଆ ଡବଲ ବର୍ଡରରେ ନୂଆ ପ୍ୟାଟର୍ନ ଅଛି ଏଟା, ଦେଖୁନ୍। ଦେଖୁନ୍, ଏଟା ଆଞ୍ଚଲ। ଆଉ ପୁରା ଫୁଲ୍ ବଡି। ବେଷ୍ଟ ବେଷ୍ଟ କଲେକ୍ସନ ଦେଖୁନ୍, ରଜ ଲାଗି ଆପଣ ସ୍ପେଶାଲ। 11,000 ଆସବା। 11,000 ଦେଖୁନ୍, ଆପଣ ନେଇପାରବେ। ରଜ ଶୀତଳ ଷଷ୍ଠୀ ଲାଗି ଦେଖୁନ୍, ଅଫର ଷ୍ଟାର୍ଟ ହେଇଗଲାନ। ଶିବାନୀ ମେହେନ୍ଦାଙ୍କ ଦୁକାନରୁ ଆପଣ ଆସିକି ନେଇପାରବେ, ଅନଲାଇନ ବି ମଗେଇ ପାରବେ। ଅରେଞ୍ଜ କଲର, ଏଇଟା ବି ସେଲ୍ଫ କଣ୍ଟ୍ରାଷ୍ଟ ଅଛି, ଦେଖୁନ୍। ଆଞ୍ଚଲଟା ଟିକେ ଡାର୍କ ରହବା। ଆଉ ପୁରା ବଡି। ପୁରା ବଡିର କାମ ଦେଖୁନ୍। ବହୁତ ବଢ଼ିଆ ଦିଶୁଛି ଦେଖୁନ୍। 10,000 ଟଙ୍କା ମାତ୍ର। ଓନ୍ଲି 10,000 ଦେଖୁନ୍, ଆପଣ ନେଇପାରବେ। ତାରପରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଡବଲ ବର୍ଡରରେ ଅଛି। ଏଇଟା ମା ଶାଢ଼ୀ। ମା ଶାଢ଼ୀ ଦେଖୁନ୍, ଆପଣ ନେଇପାରବେ। ପର୍ପଲ ଆଉ ବ୍ଲୁ। ଇଂଲିଶ, ଓଡ଼ିଆ, ହିନ୍ଦୀ ସବୁରେ ଲେଖା ହେଇଛି ମା। ମା ଲେଖା ହେଇଛି। ଆଞ୍ଚଲଟା ବି ଦେଖୁନ୍, ଆଞ୍ଚଲଟା ମ୍ୟାଥମେଟିକ୍ସରେ ଅଛି। ଆଞ୍ଚଲ ବି ଦେଖୁନ୍, ଏନ୍ତା ମାର ଅଛି। ମାର ବି ଅଛି, ମ୍ୟାଥମେଟିକ୍ସ। ସବୁ। ଆଉ ବଡିରେ ବି ଦେଖୁନ୍, କିଛି ଏନ୍ତା ପ୍ରକାର ଅଛି। ଏଇଟା ବି ଦେଖୁନ୍, ମିକ୍ସ ପାଟରେ ବି ଦେଖୁନ୍। ପ୍ରାଇସଟା ସ୍ପେଶାଲ କଲେକ୍ସନ। 10,500। ଦେଖୁନ୍, 10,500, 10,500ରେ ଦେଖୁନ୍, ଆପଣମାନେ ଏଇଟା ନେଇପାରବେ। ବହୁତ ହି ବଢ଼ିଆ ଲାଗୁଛି ଦେଖୁନ୍ କଲେକ୍ସନ। ତାରପରେ ଦେଖମା। ତାରପରେ ଦେଖମା ପିଓର ପାଟର କଲେକ୍ସନ। ଦେଖୁନ୍, ପିସ୍ତା ଗ୍ରୀନରେ ଅଛେ। ରେଡ୍ କଲର କମ୍ବିନେସନ ବଢ଼ିଆ ଲାଗବା, ପୁରା ୟୁନିକ୍ ଅଫିସିଆଲ ପ୍ୟାଟର୍ନ ଲାଗବା ଏଇଟା। ଏଇଟା ଦେଖୁନ୍ ଆଞ୍ଚଲ। ଦେଖୁନ୍। ଆଉ ବଡି ଦେଖୁନ୍, ପିସ୍ତା ଗ୍ରୀନରେ ଦେଖୁନ୍, ରେଡ୍ ଧଡ଼ି ଆଞ୍ଚଲ। ଆଫ୍ଟର ଡିସକାଉଣ୍ଟ ଏଇଟା 18,000 ଆସବା। 18,000 ଟଙ୍କା। ପିଓର ପାଟର ଦେଖୁନ୍, କେତେ ବଢ଼ିଆ ଲେଟେଷ୍ଟ କଲେକ୍ସନ, ପୁରା ନୂଆ ଡିଜାଇନ ହେଇଛି, ବହୁତ ହି ସୁନ୍ଦର ଲାଗୁଛି ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ। ତାରପରେ ବ୍ଲାକ୍ ରେଡ୍‌ରେ ବଢ଼ିଆ ଲାଗୁଛି କଲେକ୍ସନଟା ବି। ଖୁଲଲେ କେନ୍ତା ଲାଗବା ଦେଖୁନ୍। ହାଫ୍ ହାଫ୍ ରେ ଅଛି। ବ୍ଲାକ୍ ରେଡ୍ ର ବଢିଆ ଡିଜାଇନ ଟେ, ବହୁତ ସୁନ୍ଦର ଲାଗବା। ପିନ୍ଧଲା ପରେ ଏଟା ବହୁତ ହି ସୁନ୍ଦର ଲାଗବା। ପୁରା ୟୁନିକ୍ ଲାଗବା। ଦେଖୁନ୍, ଏ ଦେଖୁନ୍ ଆଁଚଲ। ଦେଖୁନ୍, ଆଁଚଲଟା ବି ନୂଆ ଡିଜାଇନ ରେ ହେଇଛେ। ଏଟା ପୁରା ବଡିର କାମ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ବହୁତ ହି ସୁନ୍ଦର ଦେଖୁନ୍। ପ୍ରାଇସ୍ ଟା 19,000 ଟଙ୍କା ମାତ୍ର। ମାତ୍ର 19,000 ଟଙ୍କାରେ ଆପଣ ନେଇପାରିବେ କଲେକ୍ସନ। ଏଇଟା ଗୋଟେ ଦେଖୁନ୍, ମଷ୍ଟାର୍ଡ ୟେଲୋ ରେ ଅଛେ, ରେଡ୍ କମ୍ବିନେସନ। ବୁଢା ବୁଢୀ ଡିଜାଇନ ଦେଖୁନ୍, ଟେରାକୋଟା ଡିଜାଇନ। ବୁଢା ବୁଢୀ ଡିଜାଇନ ଅଛି। ପ୍ୟାଟର୍ନ, ହଁ, ବୁଢା ବୁଢୀ ଡିଜାଇନ। ମାଛ ଧଡ଼ିରେ ଅଛି, ପିଓର ପାଟର ଦେଖୁନ୍, ସବୁ ୟୁନିକ୍ କଲେକ୍ସନ ମାନେ ଦେଖୁନ୍। ଫାର୍ଷ୍ଟ ଟାଇମ୍ ଦେଖବାର୍ ଲାଗି ମିଲୁଛେ। ରଜ ଲାଗି ଏଇଟା। ଦେଖୁନ୍ ଆଁଚଲ। ବ୍ଲାଉଜ ଏନ୍ତା ରହେବା। ଫୁଲ୍ ବଡିରେ ବଡି ଦେଖୁନ୍, ବୁଢା ବୁଢୀ ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। 19,000 ଆସବା ଏଇଟା ବି। 19,000 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ପୁରା ଖାସି ଲାଗୁଛେ। ବ୍ଲୁ ରେ ଦେଖମା, ଏଇଟା ଦେଖୁନ୍। ଫୁଲ୍ ବଡି ସପ୍ତା। ଏଇଟା ଦେଖୁନ୍। ବହୁତ ବଢିଆ ଲାଗୁଛେ ଦେଖୁନ୍, ସପ୍ତାର ଡିଜାଇନ। କେତେ ବଢିଆ ଲାଗବା, ବ୍ଲୁ ରେ ଗ୍ରୀନ କମ୍ବିନେସନ ଲାଗି ବଢିଆ ଲାଗୁଛେ ଦେଖୁନ୍। ପ୍ରାୟ ଦେଖିଥିବେ ବ୍ଲୁ ରେ ରେଡ୍ ହିଁ ଆଏସି। 19,500। 19,500 ଦେଖୁନ୍, ସପ୍ତାର ଡିଜାଇନ ବହୁତ ବଢିଆ ଲାଗବା ଦେଖୁନ୍, ଯେ ବି ପିନ୍ଧବେ। ଆଉ ସବୁ ବଛା ବଛା ସିଲେକ୍ଟେଡ କଲେକ୍ସନ, ଆଉ ଲେଟ୍ ନାଇଁ କରୁନ୍। ଏଇଟା ଗୋଟେ ଦେଖୁନ୍। ରାନୀ କଲର ରେ ବ୍ଲାକ୍ କମ୍ବିନେସନ ଅଛେ। ବହୁତ ହି କମ ରେୟାର ଦେଖବାର୍ ଲାଗି ମିଲସି। ଦେଖୁନ୍, ଆଁଚଲ ବି ଦେଖୁନ୍, କଲର ପୁରା କାମ। ପୁରା ଗର୍ଜିୟସ୍ ଲାଗବା ଆଁଚଲଟା ବି। ବ୍ଲାଉଜ ଲାଇନିଂ ରହେବା। ଏଟା ଅଲ୍ ଓଭର ବଡିର କାମ ଦେଖୁନ୍। ଗମଲା ଡିଜାଇନ ରେ ସପ୍ତାର ଡିଜାଇନ ଅଛେ, ପିଓର ପାଟରେ। ଆପଣ ନେଇପାରବେ କଲେକ୍ସନ। 21,000 ଟଙ୍କା ମାତ୍ର। 21,000 ଦେଖୁନ୍, ଆପଣ ନେଇପାରବେ 21,000 ରେ। ତାପରେ ଏଟା ଗୋଟେ ଦେଖମା ପେରେ ପେରେ ମଡେଲ ରେ। ପ୍ୟାରଟ ଗ୍ରୀନ ରେ ଲାଇଟ୍ ଗ୍ରୀନ କମ୍ବିନେସନ ଅଛେ। ଲାଇଟ୍ ୟେଲୋ ମିକ୍ସ ଅଛେ ବୋଧେ, ଶିଉଲି କଲର ଟାଇପ ରେ। ଇତାର ଆଁଚଲ ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ। ଆଉ ପୁରା ବଡିର କାମ ବହୁତ ବଢିଆ ଲାଗବା। ଇତାର ପ୍ରାଇସ୍ ଟା 22,000 ଆସବା। 22,000 ଦେଖୁନ୍, 22,000 ରେ ଆପଣ ନେଇପାରବେ ସବୁ ଟପ୍ କଲେକ୍ସନ। ଅଶ୍ୱିନୀ ଦେଖୁନ୍, ଏଟା ମଠା କଲର ରେ। ଅଶ୍ୱିନୀ ଦେଖୁନ୍। ଏଟା ବି ନାଇଁ ମିଲେ ସବୁବେଲେ ଇ କଲେକ୍ସନ ବି। ମଠା କଲର ଟା ବାଇ ଚାନ୍ସ ମିଲସି କେତେବେଲେ କେନ୍ତା ଦେଖୁନ୍। ଏ ଦେଖୁନ୍ ଆଁଚଲ। ଏଟା ଆଁଚଲ। ଆଉ ବଡି ଦେଖୁନ୍, ଅଶ୍ୱିନୀରେ ଦେଖୁନ୍ କେତେ ବଢିଆ ଲାଗୁଛେ। ଆଉ ଅଶ୍ୱିନୀ କ୍ଲାସିକ କଲେକ୍ସନ ସବୁବେଲେ ମିଲେ ନାଇଁ କଲର ରେ, ଆପଣ ଯାହାକୁ ଦରକାର ପିଓର ପାଟରେ ଆଇଛି ବେଲେ ନେଇଯାଉନ୍ ଜଲଦି ଜଲଦି। 18,500 ଟଙ୍କା। 18,500। 18,500। ହ୍ୱାଇଟ୍ ବ୍ଲାକ୍, ହ୍ୱାଇଟ୍ ରେଡ୍ ତ ସବୁବେଲେ ମିଲସି, ଇ କଲେକ୍ସନ ଟା ନାଇଁ ମିଲେ। ତାରପରେ ଦେଖମା, ପର୍ପଲ ରେ ଅଛେ, ରେଡ୍। ଲେଭେଣ୍ଡର କଲର ରେ ରେଡ୍ କଲର କମ୍ବିନେସନ ଅଛେ, ଦେଖୁନ୍। ଦେଖୁନ୍ ଆଁଚଲ। ଆଁଚଲଟା ଡବଲ ବର୍ଡର ରହେବା ଏଥିରେ। ପୁରା ବଡି ଦେଖୁନ୍, ବହୁତ ବଢିଆ ଦିଶୁଛେ ଦେଖୁନ୍। କାମ ଦେଖୁନ୍। ଆପଣ ନେଇପାରବେ ସୁନ୍ଦର ପିଓର ପାଟ ଦେଖୁନ୍, ଡବଲ ବର୍ଡର ରେ। 19,000 ମାତ୍ର। 19,000, 19,000 ରେ ଦେଖୁନ୍ ଆପଣ। ଏଇଟା ଗୋଟେ ଦେଖୁନ୍। Parrot green blue combination with skirt border ଅଛେ ଏଇଟା। ଦେଖୁନ୍। ଆଁଚଲ। ଆଁଚଲ। ଫୁଲ ବଡିର କାମ। ବଡି ଦେଖୁନ୍, ବହୁତ ବଢିଆ ଲାଗୁଛେ। ଏଟାର ବ୍ଲାଉଜ ପିସ୍ ପ୍ଲେନ୍ ରହେବା। 16,500 ମାତ୍ର। 16,500, 16,500 ଦେଖୁନ୍। ଜଲଦି ଜଲଦି ବୁକିଂ କରୁନ୍, ଲେଟ୍ ନାଇଁ କରୁନ୍। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ମାଛ ସପ୍ତାରେ ବଡ ମାଛ ଡିଜାଇନ ଏଟା। ଏଟା ବି ବହୁତ ଭାଇରାଲ ଡିଜାଇନ ଟେ ଦେଖୁନ୍। ଆଁଚଲ, ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍, ବହୁତ ବଢିଆ ଲାଗୁଛେ ଦେଖୁନ୍। ଭାଇରାଲ କଲେକ୍ସନ ମାଛ ଡିଜାଇନ ଅଛେ। ପୁରା ବଡ ମାଛ ଡିଜାଇନ। 22,000 ମାତ୍ର। 22,000 ରେ ଦେଖୁନ୍, ଆପଣ ନେଇପାରବେ ସପ୍ତାର କଲେକ୍ସନ। ତାପରେ ଦେଖମା। ତାରପରେ ଦେଖମା ଦେଖୁନ୍, ହାଫ ଟିସୁ କଲେକ୍ସନ। ହାଫ ଟିସୁରେ ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ହାଫ ଟିସୁରେ। ବ୍ଲୁ ପିଙ୍କ କମ୍ବିନେସନ ଅଛେ। ଏ ଦେଖୁନ୍ ଆଁଚଲ। ଦେଖୁନ୍ ଆଁଚଲ। ବ୍ଲାଉଜ ପ୍ଲେନ୍ ରହେବା। ଆଉ ପୁରା ବଡି ଦେଖୁନ୍, ହାଫ ଟିସୁ। ବଡିର କାମଟା ଦେଖୁନ୍। କେତେ ବଢିଆ ଲାଗୁଛେ ଦେଖୁନ୍, ଆପଣ ମଗେଇ ପାରବେ। 19,000 ଟଙ୍କା ମାତ୍ର। ମାତ୍ର 19,000। ଦେଖୁନ୍ କେତେ ବଢିଆ ସୁନ୍ଦର ହାଫ ଟିସୁ। ଏଇଟା ଗୋଟେ ଦେଖୁନ୍, ହାଫ ଟିସୁରେ ନବକୋଠି। ନବକୋଠି। ଲାଇଟ୍ କଲରରେ ଅଛି ଦେଖୁନ୍। ଲାଇଟ୍ କଲର ଅଛି ଦେଖୁନ୍, ନବକୋଠି ହାଫ ଟିସୁରେ। ଅରେଞ୍ଜ କଲର କଣ୍ଟ୍ରାଷ୍ଟ ରହେବା ଦେଖୁନ୍। ଏଟା ଆଁଚଲ। ଫୁଲ ବଡିର ଫୁଲ ବଡି ଦେଖୁନ୍, ବହୁତ ବଢିଆ ଦିଶୁଛେ ଏଟା ବି। 19,000 ମାତ୍ର। ମାତ୍ର 19,000 ଟଙ୍କା। କେତେ ବଢ଼ିଆ ବଢ଼ିଆ କଲେକ୍ସନ ମିଲି ଯାଉଛେ। ଆପଣମାନେ ଯାହା ଯାହା ଦରକାର, A to Z ସବୁ ପ୍ରକାର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଏଇଟା ଗୋଟେ ଶିବାନୀ ମେହେର ନାନୀଙ୍କର ଦୋକାନରେ ମିଳିବ। ଏଇଟା ଦେଖୁନ୍, ସ୍କର୍ଟ ବର୍ଡରରେ, ଆଉ ଏଇଟା ସ୍କର୍ଟ ବର୍ଡରରେ ପିଙ୍କ ବ୍ଲୁ କମ୍ବିନେସନ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଆଁଚଲଟା, ଏତାର ଆଁଚଲ ଡିଜାଇନ ବି କେତେ ବଢ଼ିଆ ହେଇଛି। ହାତୀରେ ଅଛି। ପୁରା ବଡି ଦେଖୁନ୍, ହାଫ ଟିସୁ ଦେଖୁନ୍। ଦେଖୁନ୍। କେତେ ଗର୍ଜିୟସ୍ ଲାଗୁଛି ଦେଖୁନ୍, ସ୍କର୍ଟ ବର୍ଡର ଫେର୍। 20,000 ମାତ୍ର। 20,000, 20,000 ମାତ୍ର ଆପଣ ନେଇପାରିବେ। ଏଇଟା ଦେଖୁନ୍, ଇଂଲିଶ କଲରରେ। ଏଇଟା ବି ସ୍କର୍ଟ ବର୍ଡରରେ ଅଛି। ଇଂଲିଶ କଲରରେ କଫି କଲର କଣ୍ଟ୍ରାଷ୍ଟ ରହେବା। ଦେଖୁନ୍, ଏଇଟା ଆଁଚଲଟା କେତେ ବଢ଼ିଆ ଲାଗୁଛେ। ତାର ଫୁଲ ବଡିର କାମ। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଲାଗବା ଏଇଟା ବି। 21,300 ଟଙ୍କା। 21,300ରେ ଦେଖୁନ୍, ଆପଣ ନେଇପାରିବେ। 21,000 ମାତ୍ର। 21,000 ଦେଖୁନ୍, ଫାଇନାଲ ପ୍ରାଇସ୍ ଆପଣଙ୍କୁ 21,000 ପଡ଼ବା। 21,000। ରଜ ଆଉ ସ୍ପେଶାଲ ଶୀତଳ ଷଷ୍ଠୀର ଅଫର ଲାଗିଛେ, ଏତି ଶସ୍ତାରେ ଦେଖୁନ୍, ଆପଣ ନେଇପାରିବେ। ମେହେନ୍ଦି କଲରରେ ଅଛେ। ରେଡ୍ କମ୍ବିନେସନ। ଏ ଦେଖୁନ୍ ଆଁଚଲ। ଆଁଚଲ। ଆଉ ପୁରା ବଡି ଦେଖୁନ୍, ମେହେନ୍ଦି ରେଡ୍ କଲର କମ୍ବିନେସନରେ ଅଛି ଦେଖୁନ୍। ମାତ୍ର 18,000। 18,000ରେ ଦେଖୁନ୍, ଆପଣ ନେଇପାରିବେ କଲେକ୍ସନ। ଏଇଟା ବି ଦେଖୁନ୍। କଫି କଲରରେ ରେଡ୍ କମ୍ବିନେସନ ଅଛେ। କଫି ରେଡ୍ କଲରରେ। କଫି ଆଉ ରେଡ୍ କମ୍ବିନେସନ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଆଉ ପୁରା ଫୁଲ ବଡିଟା। ଫୁଲ ବଡି ଦେଖୁନ୍। 19,000 ମାତ୍ର। 19,000 ଦେଖୁନ୍। ଇ କଲର ମାନେ ବହୁତ ହି ଚଲସି। ହାଫ ଟିସୁରେ ଯାହା ଯାହାକୁ ଦରକାର, ଇହାନି ବେଷ୍ଟ ଟାଇମ୍ ଘିନି। ଆଉ ଛୋଟ ଛୋଟ ପ୍ରିଣ୍ଟରେ ହିଁ ବଢ଼ିଆ ଲାଗ୍ସି। ଏଇଟା ଗୋଟେ ଦେଖୁନ୍। ଧଡ଼ି ସପ୍ଟାରେ ଅଛେ। ସ୍କର୍ଟ ବର୍ଡର ଉପରେ। ଧଡ଼ି ସପ୍ଟା। ଏଇଟା ଦେଖୁନ୍ ଆଁଚଲ। ଆଁଚଲ ଦେଖୁନ୍, ପୁରା ଗର୍ଜିୟସ୍ ଲାଗବା ଏତାର ଆଁଚଲଟା। ଏଇଟା ଅଲ୍ ଓଭର ଫୁଲ ବଡି। ବହୁତ ହି ସୁନ୍ଦର ଲାଗୁଛି ଦେଖୁନ୍, ଧଡ଼ି ସପ୍ଟା, ପିଓର ପାଟ। ବ୍ଲାଉଜ ପିସ୍ ବି ଅଛି ଏଥିରେ। ବ୍ଲାଉଜ ପିସ୍ ୱାର୍କ ଅଛି, ହେଭି ୱାର୍କ ଅଛି ଦେଖୁନ୍। ବ୍ଲାଉଜ ୱାର୍କରେ ବି ସପ୍ଟା ଦିଆ ହେଇଛି ଦେଖୁନ୍। ବହୁତ ସୁନ୍ଦର ଲାଗୁଛି। ପ୍ରାଇସଟା ରହବା। ଯାହା ଯାହା ଦରକାର ଦେଖୁନ୍, ପ୍ରାଇସ୍ ବି ମେନସନ୍ କରି ଦିଆ ହଉଛି, ଆପଣମାନେ ଅର୍ଡର କରଲେ ସୁବିଧା ହେବା। 22,000 ମାତ୍ର। 22,000, 22,000ରେ ଆପଣମାନେ ନେଇପାରିବେ କଲେକ୍ସନ। ଆଉ ଗୋଟେ କଲର ଅପସନ୍ ଅଛି। ତାର କଲର ଅପସନ୍ ଅଛି ଦେଖୁନ୍, ଯାହାକି ଯେନ୍ କଲର ପସନ୍ଦ ଏଟା ଲାଗବା। ଟିକେ ରାମା ଗ୍ରୀନ କଲର ଟାଇପରେ ଅଛି। ଏଟା କପର ସଲଫେଟ ପୁରା ଅଛି, ଏଟା ରାମା ଗ୍ରୀନ ରହବା ଦେଖୁନ୍। ଲାଇଟ୍ ଡାର୍କ ଅଛି, ଆଉ ବର୍ଡରଟା ଧଡ଼ି ସପ୍ଟା ସେମ୍। ବ୍ଲାଉଜ ବି ୱାର୍କ। ପ୍ରାଇସ୍ ବି ସେମ୍। Same price. 22,000। ଯାହାକି ଯେନ୍ ଅପସନ୍ ଦରକାର, ଆପଣମାନେ ନେଇପାରିବେ। ତାରପରେ ଦେଖବା। ଏଇଟା ଦେଖୁନ୍, ଏଇଟା ବଢ଼ିଆ ଲାଗୁଛେ। କୋଣାର୍କ ଚକ୍ରରେ। କୋଣାର୍କ ଚକ୍ର ମାଛ ଧଡ଼ିରେ। ଏଇଟା ଦେଖୁନ୍ ଆଁଚଲ। ଦେଖୁନ୍ ଆଁଚଲ। ଆଉ ପୁରା ବଡି ଦେଖୁନ୍, ଅଲ୍ ଓଭର ବଡି ଦେଖୁନ୍। ବହୁତ ବଢ଼ିଆ ଲାଗୁଛି ଏଇଟା ବି, ଆପଣ ନେଇପାରିବେ। ମାଛ ଧଡ଼ି। ମାତ୍ର 20,000। 20,000। ଦେଖୁନ୍ କେତେ ବଢ଼ିଆ ମାଛ ଧଡ଼ି ବାଲା ହାଫ ଟିସୁ। ତାରପରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ବକ୍ସ ପ୍ୟାଟର୍ନରେ ଅଛି। ପୁରା ୱାଞ୍ଚ ଡିଜାଇନ ଅଛି ଦେଖୁନ୍ ଏଇଟା। ପୁରା ୱାଞ୍ଚ ଡିଜାଇନରେ ହାଫ ଟିସୁ ଏଇଟା। ଏଇଟା ବି ବହୁତ ହି ଭାଇରାଲ କଲେକ୍ସନ, ସବୁବେଳେ ମିଲେ। ଭାଇରାଲ କଲେକ୍ସନ ଦେଖୁନ୍। ଆଁଚଲ ଦେଖୁନ୍, ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛି ଏଇଟା ବି। ବଡିଟା ଦେଖୁନ୍। ଏଇଟା ବି ଦେଖୁନ୍, ଆପଣ ନେଇପାରିବେ। 22,500 ଟଙ୍କା। 22,500ରେ। ତାରପରେ ଦେଖମା। ତାରପରେ ଏଇଟା ଦେଖମା ଆଜିର ଲାଷ୍ଟ କଲେକ୍ସନ। ଛୋଟ ଛୋଟ ପ୍ରିଣ୍ଟ ଉପରେ ଅଛି ଦେଖୁନ୍। ପର୍ପଲରେ ଅଛି ଏଇଟା, ରେଡ୍ କମ୍ବିନେସନ। ଏଇଟା ଦେଖୁନ୍ ଆଁଚଲ। ଆଁଚଲଟା ଦେଖୁନ୍। ଏଇଟା ଦେଖୁନ୍ ପୁରା ବଡି। ପୁରା ବଡିର କାମଟା ଦେଖୁନ୍। ଏଇଟା ବି ଦେଖୁନ୍, ବହୁତ ହି ସୁନ୍ଦର ଗର୍ଜିୟସ୍ ଲାଗବା କଲେକ୍ସନ, ଆପଣମାନେ ନେଇପାରିବେ। 22,000 ମାତ୍ର। ଓନ୍ଲି 22,000ରେ ଦେଖୁନ୍, ଆପଣମାନେ ନେଇପାରିବେ କଲେକ୍ସନ। ଆଉ ବି ବହୁତ ସାରା ଅଛି, କଟନ ଅଛି, କମ ଦାମିକିଆ ଶାଢ଼ୀ ଅଛି। ଫୁଲ ଟିସୁ ବି ଅଛି, ବଟ୍ ନାଇଁ ଦେଖୁନ୍ ଆଜି ପଞ୍ଚମପଲ୍ଲୀ ବି ଅଛି। ଫୁଲ ଟିସୁ, ପଞ୍ଚମପଲ୍ଲୀ, ଯାହା ଯାହା ଦରକାର ଆପଣମାନେ ଗୁଟେ ଦୋକାନରୁ ହିଁ ନେଇପାରିବେ। ଆଉ ଇ ଭିତରୁ ବି ଯଦି କେନ୍ସିଟା ପସନ୍ଦ ହେଲା, ଅନଲାଇନ ବି ଆପଣମାନେ ଅର୍ଡର କରିପାରିବେ। ତ ଏଟା ଥିଲା ଆଜିର ସ୍ପେଶାଲ ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ବୋଲେ ସବସ୍କ୍ରାଇବ୍ କରୁନ୍। ତ ଭିଡ଼ିଓ ଏଣ୍ଡ କରିବା, ଫିର୍ ନେକ୍ସଟ ଭିଡ଼ିଓ। ଜୟ ମା ସମଲେଇ।